Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ବୀଜଗଣିତର ବହୁତ କିଛି ବେସିକ୍ସ ମାନେ ପଢ଼ି ସାରିଥିଲାନ। ଆଜି ଚାଲୁନ୍ ଆମେ ପାର୍ଟ 2ରେ ବୀଜଗଣିତ ରାଶି ମାନଙ୍କର ଯୋଗଫଲ ବିଷୟରେ ପଢ଼ମା। ତ ଚାଲୁନ୍ ଆମେ ଇ ବୀଜଗଣିତିକ ରାଶିର ଯୋଗଫଲ ନିର୍ଣ୍ଣୟ କର୍ମା। ତ ଦେଖୁନ୍, 7x minus 3y minus 2x, ଏଟାକେ ଆମେ ଯୋଗ କର୍ମା, ଯେହେତୁ ଆମକେ ଯୋଗଫଲ ନିର୍ଣ୍ଣୟ କରବାର ଅଛେ, 7y minus 4x ହେଇଯିବା। ତାପରେ କାଣା କରବେ, ଇହାଦେ ଦେଖୁନ୍, ଇହାଦେ କାଣା କରବେ ଆପଣ ମାନେ ସବୁ ସଦୃଶ ପଦ ମାନକେ ପାଖକେ ପାଖକେ ରଖବେ। ଯେନ୍ତା କି ଇନେ 7x ଅଛେ, ଇନେ 2x ଅଛେ, ଆର୍ ଇନେ 4x ଅଛେ। ବଏଲେ ପହଲା ସଦୃଶ ପଦ 7x minus 2x ଆର୍ ମାଇନସ୍ 4x, ବଏଲେ ସମାନ ସମାନ ବୀଜ ବାଲା ପହଲା ଆନି ପନାନା। ତାପରେ ଦେଖୁନ୍, ଖାଲି y ବାଲେ ବଞ୍ଚି ଗଲେ। y ବାଲେ କିଏ କିଏ ବଞ୍ଚିଲେ? ମାଇନସ୍ 3y ଆଉ ପ୍ଲସ୍ 7y ବଞ୍ଚିଲେ। ସଦୃଶ ପଦ ପାଖେ ପାଖେ ଆନଲା ପରେ ତାପରେ ସାଂଖ୍ୟିକ ପଦ ମାନକେ ବାହାର କରିଦେମା। ଦେଖୁନ୍, ଇନେ ସାଂଖ୍ୟିକ ପଦ 7, 2, 4, ଏଟା 7 ହେଇଯିବା, ଏଟା ମାଇନସ୍ ଅଛେ, ମାଇନସ୍ 2, ଏଟା ମାଇନସ୍ ଅଛେ, ମାଇନସ୍ 4 ହେଇଯିବା। ଆର୍ x ସବୁଥିନ ଅଛେ ବଏଲେ x ଟା କାଣା ହେଇଯିବା? କମନ ପଲେଇ ଯିବା। ଇନେ ଦେଖୁନ୍, ଇନକେ ଯୋଗ କରବା ଅଛି। ଇନେ ଦେଖୁନ୍, ମାଇନସ୍ 3 ଅଛେ, ଏଟା ମାଇନସ୍ 3 ଅଛେ ବଏଲେ ଏଟା ମାଇନସ୍ 3 ରହେବା। ତ ଏଟାକେ ବନ୍ଧନୀ ଆମକେ ଆଉ ଗୁଟେ ଲଗାବାର ପଡ଼ବା, କୁଟିଲ ବନ୍ଧନୀ। ଆର୍ ଇନେ ପ୍ଲସ୍ ଟା 7 ଅଛେ, ଆର୍ y ଟା ଏଥିର 2, 3 ଅଛେ ବଏଲେ y ଟା ହେଇଯିବା, କମନ ପଲେଇ ଯିବା। ବଏଲେ ଇ y ଟା କମନ ରହେବା, ଆର୍ ଏଟା ମାଇନସ୍ 3, ମାଇନସ୍ 3 ଆର୍ ପ୍ଲସ୍ 7 କେ ପ୍ଲସ୍ 7। ସାଂଖ୍ୟିକ ସହଗ ମାନକେ ବାହାର କରିଦେମା। ତାପରେ ଦେଖୁନ୍, ଇହାଦେ କାଣା ହେବା? ଇନେ 7 କେ 7 ରହେବା, ଆର୍ 4 2 6 ହେଇଯିବା, ଆର୍ ମାଇନସ୍ ସାଇନ୍ ଏକା ରହେବା। କାଏଁ କି ଅଲଗ ଅଲଗ ଚିହ୍ନା ଥିଲେ ପ୍ଲସ୍ ହେଇଯାତା, କିନ୍ତୁ ଇନେ କାଣା ଅଛେ? ସମାନ ସମାନ ଚିହ୍ନା ଅଛେ ବଏଲେ ଏଟା ପ୍ଲସ୍ ହେଇଯିବା, ଆର୍ ଚିହ୍ନାଟା ସମାନ ରହେବା। ଅଲଗ ଅଲଗ ଚିହ୍ନା ଥିଲେ ପ୍ଲସ୍ ଆର୍ ମାଇନସ୍ ଦୁଇଟା ହେସି। ତ ଇନେ 7ରୁ 6 କାଟମା, ଆର୍ ଏଟା x common ଅଛେ, x ଇନେ ଲେଖମା ପ୍ଲସ୍। ଦେଖୁନ୍, ଇନେ 7 ଆର୍ 3 ଅଛେ, 7ରୁ 3 ଗଲେ କେତେ ହେବା? 4 ହେଇଯିବା। ତ ଏଟା ପ୍ଲସ୍ 4 ହେଇଯିବା, ଆର୍ ଏଟା y ହେଇଯିବା। ଦେଖୁନ୍, ଇନେ 7ରୁ 6 ଗଲେ 1 ଇଣ୍ଟୁ ଏଟା x ଆର୍ ପ୍ଲସ୍ 4 ଇଣ୍ଟୁ y। ବନ୍ଧନୀର ଅର୍ଥ ଗୁଣନ ହେ। ତ ଇନେ କାଣା ହେବା? 1 ଇଣ୍ଟୁ x ହେଇଯିବା x, ଆର୍ ପ୍ଲସ୍ 4 ଇଣ୍ଟୁ y ହେଇଯିବା 4y। ତ ଆମର ଆନ୍ସର କାଣା ହେଇଯିବା? x plus 4y। ତ ଇ ରାଶି ମାନଙ୍କର ଯୋଗଫଲ କାଣା ହେଇଗଲା ଆମର? x plus 4y। ଉଦାହରଣ 5ର ଯୋଗଫଲ ଆମେ କର୍ମା। ଦେଖ, 2x ଅଛେ ଏଟା, 2x plus 5y minus 8 ଯୋଗ 4x minus 3y ଅଛେ। ତ ପହଲା ଆମେ କାଁ କରିଦେମା? ସଂଖ୍ୟାକେ ଲେଖି, ସଂଖ୍ୟା ବୀଜ ରାଶି ଗୁଡ଼ିକ ଲେଖିଦେମା, ଆର୍ ଯେହେତୁ ଆମକେ ଯୋଗ କରବାର ଅଛେ ବଏଲେ ଯୋଗଫଲ ଚିହ୍ନ ଦେମା। ତାପରେ ଆପଣ ମାନେ ଇ ଷ୍ଟେପ୍ କରବେ ଯେ ସବୁ ସଦୃଶ ପଦ ମାନକେ ଏକାଠି କରବେ, ବଏଲେ ପାଖେ ପାଖେ ରଖବେ। ଯେନ୍ତା କି ଇନେ 2x ଅଛେ, x ପରେ ଯାଇକି y ଆସି, 2x ଅଛେ, ଆର୍ ଇନେ 4x ଅଛେ, ବଏଲେ ପହଲା x ବାଲେ ପାଖେ ରଖୁଁ, 2x plus 4x। x ପରେ ତାପରେ y ଆସବା, ତ ଇନେ ଅଛେ 5y, plus 5y, ଆର୍ ଇନେ ଅଛେ ମାଇନସ୍ 3y। x ସରଲା, y ସରଲା, ତାପରେ ଯାହା ବଞ୍ଚି ଯିବେ, ଖାଲି କାଣା ଅଛେ? ସଂଖ୍ୟା ଅଛେ, ବଏଲେ ଇନକେ ଆମକେ ସଂଖ୍ୟା ରଖବାର ପଡ଼ବା। ତ ଇନେ ଦେଖୁନ୍, ତାପରେ ମୁଇଁ କାଁ ବୋଲିଥିନି, ସାଂଖ୍ୟିକ ସହଗ ମାନକେ ଫେର୍ ଅଲଗ ଅଲଗ କରବେ। ତ ଏଥିରେ 2 ଅଛେ, ଏଥିରେ 4 ଅଛେ, ତ 2 ପ୍ଲସ୍ 4 ଆର୍ x, x ଟା କାଣା ହେଇଯିବା? କମନ ପଲେଇ ଯିବା। ହେନ୍ତା ଇନେ ଦେଖୁନ୍, ପ୍ଲସ୍ ଏଠି ତ 5 ହେଇଗଲା, ଆର୍ ଇନେ ଅଛେ ଦେଖୁନ୍ ମାଇନସ୍ 3, ଆର୍ y, y ଟା କାଣା ହେଇଯିବା? କମନ ପଲେଇ ଯିବା, ଆର୍ ଏଟା ମାଇନସ୍ 8 କେ ମାଇନସ୍ 8। ତ ଆମେ କାଁ କରନା? ପହଲା ସଦୃଶ ପଦ ମାନକେ ଏକାଠି କରନା, ତାପରେ ଇମାନଙ୍କର ସାଂଖ୍ୟିକ ସହଗ ମାନକେ ଫେର୍ ଅଲଗ ଅଲଗ କରି କରି ଲେଖନା, ଅଲଗା ଅଲଗା। ତ ତାପରେ ଇହାଦେ କାଁ କର୍ମା? ସବକେ ଯୋଗ କର୍ମା, ଯେନ୍ଟା ପ୍ଲସ୍ ଅଛେ ପ୍ଲସ୍ କର୍ମା, 4 2 6, 6 ଗୁଣନ x। ତାପରେ ଏଟା ଦେଖୁନ୍, ପ୍ଲସ୍ 5ରୁ 3 ଗଲେ 2 ହେଇଯିବା, 2 ଗୁଣନ y, ଆର୍ ଏଟା ଅଛେ ମାଇନସ୍ 8। ତ ଏଇନେ ଦେଖମା, 6 ଗୁଣନ x ହେଇଗଲେ 6x ହେଇଯିବା, ଆର୍ 2 ଗୁଣନ y ହେଇଗଲେ 2y ହେଇଯିବା। ଆର୍ ସଂଖ୍ୟା କାହାରି ସାଙ୍ଗେ ଯୋଗ ନି ହୁଏ କି ବିଯୋଗ ନି ହୁଏ ଇମାନଙ୍କର ବୀଜ ସାଙ୍ଗେ, ତ ଯେନ୍ତା ଅଛେ ସେ ସେନ୍ତା ରହେବା। ତ 6x plus 2y minus 8 ହେଇଯିବା ଆମର ଯୋଗଫଲ। ଉଦାହରଣ 6ରେ ଦେଖୁନ୍, ତିନଟା ବୀଜଗାଣିତିକ ରାଶି ଦିଆହେଇଛେ, ଆର୍ ଇଟାକେ ଆମର ଯୋଗଫଲ ନିର୍ଣ୍ଣୟ କରବାର ଅଛି। ତ ଆପଣ କାଁ କରବେ? 3x square minus 6x minus 2 ଯୋଗ କରବାର ଅଛି ବେଲେ ଯୋଗ ଚିହ୍ନ 8x plus 5 minus x square। ଇ ଯେନ୍ ପ୍ରଶ୍ନ ଅଛେ ହେଟାକେ ଉତ୍ତରଉଛେଁ, ଖାଲି ପ୍ଲସ୍ ଚିହ୍ନଟେ ଦଉଛେଁ। ପ୍ଲସ୍, ଏଟା minus plus x plus 2x square। ବୋଇଲେ ତାର ଅର୍ଥ ଏଇଟା ମାଇନସ୍ ହେଇଗଲେ ଏଇଟା ମାଇନସ୍ ଏକା ରହିଯିବା। ତ ଦେଖୁନ୍, 3x square ଅଛେ, ଇନେ 6x ଅଛେ, ଇନେ ମାଇନସ୍ 2 ଅଛେ, ଇନେ 8x ଅଛେ। ତ ଇହାଦେ ଆମକେ କାଣା କରବାର ଅଛେ? ସଦୃଶ ପଦ ମାନକେ ପାଖେ ଆନବାର ଅଛେ। ଆର୍ ସଦୃଶ ପଦ ଇନେ x, x ଇନେ ବି ଅଛେ, କିନ୍ତୁ ଇନେ x square ଅଛେ, ଆର୍ ଇନେ x ଅଛେ। ପହଲା ବଡ଼ ଘାତକେ ଆମେ ଆଗକେ ଆନମା। ତ ବଡ଼ ଘାତ କିଏ? X square ବାଲେ। 3x square, ଆର୍ କେନ ଅଛନ୍ x square? ଆଦେ। ମାଇନସ୍ x square, ଆଉ ଗୁଟେ x square କେନ ଅଛନ୍? ଆଦେ। ପ୍ଲସ୍ 2 ର x square, 2x square. ଦେଖୁନ୍, x square ସରଲା ପରେ ତାପରେ x ବାଲେ ଆସବେ, ବିଜୋଡ଼ ବାଲେ। ତ ଇଟା ମାଇନସ୍ 6x minus x ବାଲେ ବେଲେ ପ୍ଲସ୍ ଅଛନ୍ 8x, ଆର୍ ଇନେ ଅଛନ୍ ପ୍ଲସ୍ x। ତ ଇଟା ହେଇଗଲା। ତାପରେ ଇଟା ଦେଖୁନ୍, x square ସରଲା, ତାପରେ x ସରଲା, ତାପରେ ସଂଖ୍ୟା ମାନେ ଯାହା ଯାହା ବଞ୍ଚି ଗଲେ, ଯେନ୍ତା କି ସଂଖ୍ୟା ମାଇନସ୍ 2 ଅଛେ, ଇନେ ମାଇନସ୍ 2 ହେଇଯିବା, ଇନେ ମାଇନସ୍ 4 ଅଛେ, ମାଇନସ୍ 4 ହେଇଯିବା, ଆର୍ ଗୁଟେ ଅଛେ ମାଇନସ୍ ପ୍ଲସ୍ 5 ଅଛେ, ପ୍ଲସ୍ 5 ହେଇଯିବା, ଯେନ୍ଟା କି ଇଟା। ତ ସଂଖ୍ୟା ମାନେ ବଞ୍ଚି ଗଲେ। ଆମେ x square ମାନକେ ପାଖେ ରଖନା, ତାପରେ x ବାଲେ କେ ଆନନା, ତାପରେ ଯାହା ସଂଖ୍ୟା ବଞ୍ଚି ଗଲେ ସଂଖ୍ୟା କେ ରଖନା। ତ ତାପରେ ଦେଖୁନ୍, ଇମାନଙ୍କର ସବୁ ସାଂଖ୍ୟିକ ସହଗ ମାନକେ ବାହାର କର୍ମା ଇହାଦେ। 3x square ର ସାଂଖ୍ୟିକ ସହଗ କାଣା? 3 ହେଇଯିବା। ଆର୍ ମାଇନସ୍ x square ଅଛେ ବେଲେ ତାର ଅର୍ଥ ହେଟା ମାଇନସ୍ 1 ଟେ ଅଛେ, ତ ଏଟା ମାଇନସ୍ 1। ଆର୍ 2x square ଅଛେ ବେଲେ ଏଟା ପ୍ଲସ୍ 2। ଆର୍ ଏଥିରେ କମନ୍ କାଣା ଅଛେ? X square, x square, x square, ତ x square common ଯିବା। ତାପରେ ଦେଖୁନ୍, ଇନେ ଏଟା ମାଇନସ୍ 6 ଅଛେ, ଆର୍ ଇନେ ପ୍ଲସ୍ 8 ଅଛେ, ଆର୍ ଇନେ ପ୍ଲସ୍ x ଅଛେ ବେଲେ ତାର ଅର୍ଥ ଏଟା ପ୍ଲସ୍ 1 ଅଛେ। ତ ଇନେ x ମାନେ କମନ୍ ଅଛେ, x ପଲେଇ ଯିବା। ଆର୍ ଏଟା ତ ସବୁ ସଂଖ୍ୟା ମାନେ ମାଇନସ୍ 2, ମାଇନସ୍ 4, ପ୍ଲସ୍ 5 ଅଛେ। ତାପରେ କାଁ କର୍ମା? କଟା ବଛା କର୍ମା, ଯେନ୍ଟା ଯୋଗ ହେବା ଯୋଗ ହେବା, ସେଟା ବିଯୋଗ ଅଛେ ବିଯୋଗ ହେବା। ଦେଖୁନ୍, ଇନେ ପ୍ଲସ୍ 3 ଅଛେ, ପ୍ଲସ୍ 2 ଅଛେ, 3 2 5, 5ରୁ 1 ଗଲେ 4 ହେଇଯିବା, 4 ଗୁଣନ x square. ତାପରେ ଇନକେ ଦେଖୁନ୍, ଇନେ 8 1 9 ହେବା, 9ରୁ 6 ଗଲେ 3 ହେଇଯିବା, ତ 3 ଇଣ୍ଟୁ x ହେଇଯିବା। ତାପରେ ଇନେ ଦେଖୁନ୍, 4 2 6 ହେଇଯିବା, 4 2 6, କିନ୍ତୁ ମାଇନସ୍ 6 ହେବା। ତ ଇନେ କାଣା କରିଦେମା ଆମେ? ଯଦି ମୁଇଁ ସଲଭ୍ କରମି ତାହେଲେ, ତ ଇନେ କାଣା ହେଇଯିବା? ଏଟା ମାଇନସ୍ 6 ଆର୍ ପ୍ଲସ୍ 5 ହେବା ତେଲ୍। ତ ଇନେ କାଣା ହେଇଯିବା? 4 into x square, 4x square plus 3 into x, 3x, ଆର୍ ଏଟା 6ରୁ 5 ଗଲା ବେଲେ 1, କିନ୍ତୁ ମାଇନସ୍ 1 ବଚବା। କାଏଁ କି ମାଇନସ୍ ଚିହ୍ନ ଇନେ ବଡ଼ ଅଛେ, ମାଇନସ୍ ସଂଖ୍ୟା ବଡ଼ ଅଛେ, ସେଥିର୍ଲାଗି 6ରୁ 5 ଗଲେ 1 ହେବା, କିନ୍ତୁ ମାଇନସ୍ ସାଇନ୍ଟା ରହେବା। ତ ଆମର ଆନ୍ସର କାଣା ହେଇଯିବା? 4x square plus 3x minus 1। ଆସୁନ୍ ଆମେ ଇଟାକେ ଆଉ ଗୁଟେ ପ୍ରଣାଳୀରେ କର୍ମା, ଯେନ୍ଟା କି କହେସନ୍ ସ୍ତମ୍ଭ ପ୍ରଣାଳୀ। ସ୍ତମ୍ଭ ପ୍ରଣାଳୀ ବେଲେ ସିଧା ସିଧା ଆମେ ଲେଖତେ ଯିମା, 3x square minus 6x ଆର୍ ମାଇନସ୍ 2 ଅଛେ। ତ ପହଲା ସମୀକରଣକେ ଲେଖମି, ତାପରେ ଇ ବୀଜଗାଣିତିକ ରାଶିକେ ଫେର୍ ଇନେ ଲେଖମି। ଇଟାକେ ମୁଇଁ ଏନ୍ତା ଲେଖି ପାରମି, minus x square, minus x square ଲେଖି ପାରମି ଇନେ। ଆର୍ ଇନେ ଦେଖୁନ୍, x ର ସୂତ୍ରେ x ରହେବା, x square ସୂତ୍ରେ x square ରହେବା, ସେଥିର୍ ଲାଗି ପ୍ଲସ୍ 8x, ଆର୍ ସଂଖ୍ୟାର ସୂତ୍ରେ ସଂଖ୍ୟା ରହେବା। ହେନ୍ତା କି ଇଟାକେ ଲେଖମା ବେଲେ କାଣା ହେଇଯିବା? 2x square plus x, ସଂଖ୍ୟାର ସୂତ୍ରେ ସଂଖ୍ୟା। ତାହେଲେ ଯେନ୍ ଘାତର ସୂତ୍ରେ ସେ ଘାତ ବାଲେ ରହେବେ, ଆର୍ ସଂଖ୍ୟାର ସୂତ୍ରେ ସଂଖ୍ୟା ରହେବା। ତ ଦେଖୁନ୍, ଇନେ 2x square ଆର୍ ଇନେ 3x square ଅଛେ, ଇ ଦୁଇଟା ପ୍ଲସ୍ ହେଇଯିବେ, 3 2 5 ହେଇଯିବା, 5ରୁ 1 ଗଲେ 4 ହେଇଯିବା, ବୋଇଲେ 4x square ହେଇଯିବା। ହେନ୍ତା 8x ଆର୍ ଇଟା x ଅଛେ, 8x ଆର୍ x ହେଇଯିବା 9x, 9x ରୁ 6x ପଲେଇ ଗଲେ ପ୍ଲସ୍ 3x ହେଇଯିବା। 9x ରୁ 6x ପଲେଇ ଗଲେ ପ୍ଲସ୍ 3x ହେଇଯିବା, ଯେହେତୁ 9x ଟା ବଡ଼, ତ ସେତାର ସାଙ୍ଗେ ରହେବା। ହେନ୍ତା 4 2 6 ହେଇଯିବା, ମାଇନସ୍ 6 ହେ, ଆର୍ ଇଟା ପ୍ଲସ୍ 5 ହେ। ଇନେ ଦେଖୁନ୍, ମାଇନସ୍ 6 ଅଛେ ଆର୍ ପ୍ଲସ୍ 5 ଅଛେ ବେଲେ ଇନେ କାଣା ହେଇଯିବା? ମାଇନସ୍ 1 ହେବା। କାଏଁ କି 6ରୁ 5 ଗଲେ 1 ହେବା, ସାଇନ୍ଟା କାହାର ରହେବା? ଯେ ବଡ଼ ସଂଖ୍ୟା, 6 ବଡ଼, ସେଥିର୍ ଲାଗି ଇନେ ମାଇନସ୍ 1 ହେଇଯିବା। ତ ଆମର ଆନ୍ସର ହେଇଯିବା 4x square plus 3x minus 1। ଆସୁନ୍ ଇହାଦେ ଆମେ କର୍ମା ବୀଜଗାଣିତିକ ରାଶି ମାନଙ୍କର ବିଯୋଗ। ଆମେ ଯୋଗ କର୍ମା, ଇହାଦେ ବିଯୋଗ କର୍ମା। ତ ଦେଖୁନ୍, ଇନେ ବିଯୋଗ କରବାର ଅଛି, ତ 8xyz, ଯେହେତୁ ବିଯୋଗ ବେଲେ ବିଯୋଗ ଚିହ୍ନ ଦେମା, ଆର୍ ଇନେ ମାଇନସ୍ 5xyz ଟା ଅଛି, ତାକେ ବନ୍ଧନୀ ରଖମା, ଯେହେତୁ ଦୁଇଟା ମାଇନସ୍ ସାଇନ୍ ପାଖେ ରହି ନି ପାରନ୍। ତ ଦେଖୁନ୍, 8xyz ଅଛେ ଇନେ, 8xyz। ତ ଇନେ ମାଇନସ୍ ଗୁଣନ ମାଇନସ୍ ହେଲେ ପ୍ଲସ୍ ହେଇଯାଏସି, ତ ପ୍ଲସ୍ 5xyz ହେଇଯିବା। ତାପରେ ଆମେ କାଁ କରସୁଁ, ଏଟା ତ ଦୁଇଟା ସଦୃଶ ପଦ ହେ, ତ ଏମାନଙ୍କର ସାଂଖ୍ୟିକ ପଦ ମାନକେ ବାହାର କରିଦେମା। ସାଂଖ୍ୟିକ ସହଗ କାଣା? 8 ଆର୍ 5 ଅଛନ୍, ତ ଇନେ 8 ପ୍ଲସ୍ 5, ଆର୍ କମନ୍ କାଣା? xyz, xyz, ତ xyz ପଲେଇ ଯିବେ। ତ ଇନେ କାଣା ହେଇଯିବା? 8 5 13 ହେଇଯିବା, 13xyz। ଆମର ଆନ୍ସର ହେଇଯିବା କାଣା? 13xyz। ଆସୁନ୍, ଉଦାହରଣ 8ର ବିଯୋଗଫଲ ଆମେ ନିର୍ଣ୍ଣୟ କର୍ମା। ଦେଖୁନ୍, 2a plus 5b minus 3c ଅଛେ, ରୁ ବେଲେ ମାଇନସ୍ a plus 3b minus 2c ଅଛେ। ଇଟାକେ ମୁଇଁ ବନ୍ଧନୀରେ ରଖି ଦଉଛେଁ, କାଏଁଯେ କି ଇଟା ମାଇନସ୍ ଚିହ୍ନ ହେଇଯାଉଛେ। ତ ଇନେ କାଣା ହେବା ଦେଖୁନ୍, ତ ଇନେ 2a କେ 2a plus 5b କେ 5b minus 3c କେ 3c। ତ ଇନେ ମାଇନସ୍ ଅଛେ ବୋଲିକରି ଇମାନଙ୍କର ସାଇନ୍ ମାନେ ବଦଲି ଯିବା, ଚିହ୍ନ ମାନେ ସବୁ ବଦଲି ଯିବା। ମାଇନସ୍ ଇଣ୍ଟୁ ପ୍ଲସ୍ କାଣା ହେଇଯିବା? Minus a। Minus into plus କାଣା ହେଇଯିବା? Minus 3b। Minus into minus କାଣା ହେଇଯିବା? ପ୍ଲସ୍ 2c ହେଇଯିବା। ଇ ଜିନିଷଟା ଆପଣମାନେ ଧ୍ୟାନ ଦେବେ, ମାଇନସ୍‌ରେ କାଣା ହେସି, ଚିହ୍ନା ମାନେ ସବୁ ବଦଲି ଯାଏସି। ମାଇନସ୍ ଥିଲେ କାଣା ହେଇଯିବା? ପ୍ଲସ୍ ହେଇଯିବା, ମାଇନସ୍ ଇଣ୍ଟୁ ମାଇନସ୍ ହେଇକରି। ଆର୍ ପ୍ଲସ୍ ଥିଲେ କାଣା ହେଇଯିବା? ମାଇନସ୍ ହେଇଯିବା। କାଏଁଥିର ଲାଗି? ମାଇନସ୍ ଇଣ୍ଟୁ ପ୍ଲସ୍ ମାଇନସ୍ ଏକା ହେସି। ତ ଆସୁନ୍ ଆମେ ଇହାଦେ ଆଗକେ କର୍ମା। ଇହାଦେ କାଁ କର୍ମା? ଆମେ ସଦୃଶ ପଦ ଗୁଡ଼ିକ ଏକାଠି କର୍ମା, ଯେନ୍ତା କି ଇନେ 2a ଅଛେ, ତ a ବାଲେକେ ଏକାଠି କର୍ମା, ଆର୍ ଇନେ ବି a ଅଛେ, ମାଇନସ୍ a। ତାପରେ b ଅଛେ, ପ୍ଲସ୍ 5b, ତ ଇନେ b ଅଛେ, ମାଇନସ୍ 3b। ତାପରେ c ଅଛନ୍, ମାଇନସ୍ 3c, ଇନେ ପ୍ଲସ୍ 2c ଅଛନ୍, ପ୍ଲସ୍ 2c। ତାପରେ ତାକର ସାଂଖ୍ୟିକ ସହଗ ମାନକେ ବାହାର କର୍ମା, ଯେନ୍ତା କି ଇନେ ଅଛେ ଦେଖ 2, ତ 2, ଇନେ a ଖାଲି ଅଛେ ବେଲେ ଏଟା 1a, ତ ଇନେ ମାଇନସ୍ 1, ଏଟା ହେଇଗଲା। ଆର୍ ଏଥିରେ a common ଯିବା, ପ୍ଲସ୍ ଇନେ 5 ଅଛେ, ଇନେ ମାଇନସ୍ 3 ଅଛେ, ଆର୍ କମନ୍ କିଏ ଅଛେ? b, b। ତାପରେ ପ୍ଲସ୍, ଦେଖୁନ୍, ଇନେ ମାଇନସ୍ ଅଛେ, ମାଇନସ୍ 3, ଆର୍ ଇନେ ପ୍ଲସ୍ 2, ତ କମନ୍ କିଏ ଯିବା? c ପଲେଇ ଯିବା। ହେନ୍ତା 2ରୁ 1 ଗଲେ 1, 1 ଗୁଣନ a, plus 5ରୁ 3 ଗଲେ 2, 2 ଗୁଣନ b, plus 3ରୁ 2 ଗଲେ 1 ହେସି, ବେଲେ ମାଇନସ୍ 1 ଇଣ୍ଟୁ c। ତ ଇନେ କାଣା ହେଇଯିବା? 1ରେ a ଗୁଣନ ହେଲେ a ଏକା ହେବା, 2ରେ b ଗୁଣନ ହେଲେ ପ୍ଲସ୍ 2b ହେବା, ଆର୍ 1ରେ c ଗୁଣନ ହେଲେ ମାଇନସ୍ c ହେଇଯିବା। ତ ଆମର ଆନ୍ସର କାଣା ହେଇଯିବା? a plus 2b minus. ଏଟାକେ ଆମେ ଆଉ ଗୁଟେ ପ୍ରଣାଳୀରେ ବି କରିପାରମା, ସ୍ତମ୍ଭ ପ୍ରଣାଳୀ, ଯେନ୍ତା କି ଯୋଗଫଲରେ କରିଦେନା, ହେନ୍ତା ଇନେ ବି କରିପାରମା। ତ ଦେଖୁନ୍, ଇନେ ଅଛେ 2a plus 5b minus 3c ଅଛେ, ଏଟା ସେମ୍ ଏକା ଅଛେ ନା, ହେଥିର୍ ଲାଗି a ର ସୂତ୍ର a plus 3b minus 2c ଅଛେ। ତ ଏଟାକେ ଆମେ କାଁ କର୍ମା? ବିଯୋଗ କର୍ମା, ଯେହେତୁ ବିଯୋଗ ଫଲ କରୁଛୁଁ। ତ ଇନେ 2a ରୁ a ଗଲେ କାଣା ହେଇଯିବା? 2a ରୁ a ଗଲେ a ଏକା ହେବା, ଦୁଇଟା a ରୁ ଗୁଟେ a ଗଲେ ଗୁଟେ a ବଞ୍ଚବା। ହେନ୍ତା 5b ରୁ 3b ଗଲେ, ବେଲେ ପାଞ୍ଚଟା b ରୁ ତିନିଟା b ଗଲେ ଇନେ ଦୁଇଟା b ରହେବା। ଇନେ ଦେଖୁନ୍, ଇନେ ଇମ୍ପୋର୍ଟାଣ୍ଟ ହଉଛେ, ଏଟା ମାଇନସ୍ ହେ, ଆର୍ ଇନେ ବି ମାଇନସ୍ ଏକା ହେବା, ମାଇନସ୍ ଇଣ୍ଟୁ ମାଇନସ୍ ହେଇକରି ଇନେ ପ୍ଲସ୍ ହେଇଯିବା, ତାର ଅର୍ଥ ଏଟା ପ୍ଲସ୍ 2c ହେଇଯିବା। ତାହେଲେ 3 ରୁ 2 ଗଲେ 1 ବଞ୍ଚବା, ଯେନ୍ଟା କି ମାଇନସ୍ 1c ଲେଖବାଟା ଯାହା, ଖାଲି c ଲେଖିଦେଲେ ବି ତାହା। ତ a plus 2b minus c ହେଇଯିବା ଆମର ଆନ୍ସର। ଆସୁନ୍ ଆମେ ଉଦାହରଣ 9କେ ଧ୍ୟାନ ଦେଇକରି ବୁଝମା। ଦେଖୁନ୍, ଇନେ ଦୁଇଟା କ୍ୱେଶ୍ଚନ ଅଛେ, 3a minus 2b plus c, 3b minus 5c plus 2a O c minus a plus 2b ର ଯୋଗଫଲରୁ ପହଲା ଇମାନକେ ସବକେ ଯୋଗ କର୍ମା, ଇ ତିନଟା ବୀଜଗାଣିତିକ ରାଶିକେ ଯୋଗ କର୍ମା, ତାପରେ ଯାଇକି 4c minus 2a plus 2b କେ ବିଯୋଗ କରବାର ଅଛେ। ତ ଆମେ ଯଦି ପହଲା ପ୍ରଣାଳୀ, ଧାଡ଼ି ପ୍ରଣାଳୀରେ କର୍ମା ବେଲେ ଆମକେ ବହୁତ ପୁରା ଏକ୍ସଟ୍ରା ବହୁତଟେ ପଡ଼ିଯିବା, ଜାଗା ବହୁତ ହେଇଯିବା। ସେଥିର୍ଲାଗି ଆମେ କାଁ କର୍ମା, ସ୍ତମ୍ଭ ପ୍ରଣାଳୀରେ କରିଦେମା। ତ ଦେଖୁନ୍, ଏଟା ପହଲା ଯୋଗ କରିଦେମା, 3a minus 2b, ଏଟା ଦ୍ୱିତୀୟ ପ୍ରଣାଳୀରେ କରାଯାଉଛେ, 3a minus 2b plus c। ତାପରେ ଏଇନା ଦେଖୁନ୍, a ବାଲା ପହଲା 2a, ତାପରେ b plus 3b, ତାପରେ c minus 5c। ତାପରେ ଏଥରଟା ମାଇନସ୍ a plus 2b ଅଛେ ଆର୍ ପ୍ଲସ୍ c ଅଛେ। ପହଲା ଏମାନଙ୍କର ଯୋଗଫଲ କର୍ମା, ଯେହେତୁ କହିଛେ କ୍ୱେଶ୍ଚନ ଆମକେ, ତ ଯୋଗ କର୍ମା। 3 2 5, 5ରୁ 1 ଗଲେ 4, ତ ଇନେ ହେଇଯିବା 4a। ତାପରେ ଦେଖୁନ୍, ଯୋଗ କର୍ମା, 3 2 5, 5ରୁ 2 ଗଲେ 3, ତ ଇନେ ପ୍ଲସ୍ 3b। ହେନ୍ତା ଦେଖୁନ୍, ଇନେ c ଆର୍ c ବେଲେ ଦୁଇଟା c ହେଲା, 5C ରୁ ଦୁଇଟା C ପଲେଇ ଗଲା ବେଲେ କାଣା ହେଇଯିବା? ମାଇନସ୍ 3C, ବୋଇଲେ ତିନିଟା C ହେଇଯିବା। ହେନ୍ତା 4C ରୁ ଇନେ କାଣା ହେଇଯିବା? 4A plus 3B minus 3C ରୁ ଆମକେ କାଁ କରବାର ଅଛି? ଏମାନଙ୍କର ବିଯୋଗ ଫଲ କରବାର ଅଛି। ତ ଆମେ କାଁ କର୍ମା? ଏଟାକେ ଲେଖମା 4A plus 3B minus 3C। ଆମକେ ବିଯୋଗ କରବାର ଅଛି କାହାକେ? ଇ ବୀଜଗାଣିତିକ ରାଶିକେ। ତ ଦେଖୁନ୍, ପହଲା କିଏ ଅଛେ? ମାଇନସ୍ 2A, A ବାଲେକେ ରଖମା ସୂତ୍ରେ ସୂତ୍ରେ। ତାପରେ B ବାଲେକେ ପ୍ଲସ୍ 2B, ତାପରେ C ବାଲେକେ ପ୍ଲସ୍ 4C। ଇହାଦେ ଆମେ ବିଯୋଗ କର୍ମା। ଦେଖୁନ୍, ଇନେ 4A ରୁ ମାଇନସ୍ 2A ବିଯୋଗ କରବାର ଅଛି। ଇମ୍ପୋର୍ଟାଣ୍ଟ ଜିନିଷ ହଉଛେ ଇନେ, ଇଟା କାଣା ହେଇଯିବା? ମାଇନସ୍ ହଉଛେ, ବିଯୋଗ କରାଯାଇଛେ, ତ ମାଇନସ୍ ଇଣ୍ଟୁ ମାଇନସ୍ ହେଇକରି କାଣା ହେଇଯିବା? ଇଟା ପ୍ଲସ୍ ହେଇଯିବା। ମାଇନସ୍ ଇଣ୍ଟୁ ମାଇନସ୍ ହେଇକରି କାଣା ହେଇଯିବା? ଇଟା ପ୍ଲସ୍ ହେଇଯିବା। 4 2 6 ହେଇଯିବା, ତାର ଅର୍ଥ ଇନେ 6A ହେଇଯିବା। ହେନ୍ତା ଇଟା ଫେର୍ ମାଇନସ୍ କର୍ମା, 3 ରୁ 2 କାଟମା, 3 ରୁ 2 ଗଲେ 1 ବଞ୍ଚବା, ଯେନ୍ଟା କି ପ୍ଲସ୍ B ବଞ୍ଚବା। ହେନ୍ତା ଦେଖୁନ୍, ଇନେ ଫେର୍ ମାଇନସ୍ କର୍ମା, ତ ଇଟା ମାଇନସ୍ ହେଇଯିବା, ଇଟା ମାଇନସ୍, ଇଟା ମାଇନସ୍, ତ 4 ଆର୍ 3 7, ବୋଇଲେ ମାଇନସ୍ 7C ହେଇଯିବା ଆମର୍ ଆନ୍ସର। ତ ଆପଣମାନେ ଦେଖିପାରିଲେ ଯେ ଦ୍ୱିତୀୟ ପ୍ରଣାଳୀରେ ବହୁତ ଜଲ୍ଦି ହେଇଯିବା ବି ଆର୍ କମ୍ ଟାଇମରେ ହେଇଯିବା। ତ ଇ ଯେନ୍ ବୀଜଗାଣିତିକ ରାଶି ଦେଇଛେ, ପହଲା ଇ ତିନିଟାକେ ଆମକେ ଯୋଗ କରବାର ଅଛେ, ତାପରେ ଯେନ୍ ଯୋଗଫଲ ବାହାରିବା, ହେ ଯୋଗଫଲରୁ ଇଟାକେ ଆମକେ ବିଯୋଗ କରବାର ଅଛେ। ତ 6A plus B minus 7C ହେଇଯିବା ଆମର୍ ଆନ୍ସର।